ହାଏ ଫ୍ରେଣ୍ଡ, ନମସ୍କାର। ଫିର୍ ଥରେ ନୂଆ ଭ୍ଲଗ୍‌କୁ ସ୍ୱାଗତ। ଆଉ ଆଜି ମୁଇଁ ଇଟା ଖେତ୍ ଆଡ଼େ ଆସିଥିଲି, ତ ଯାଉଛେଁ ଇଟା ଘର୍ ଆଡ଼କେ। ତ ମୁଇଁ ଭାବୁଛେଁ ଟିକେ ଅଏଁଲା ଖାଇଯିମା। ଦେଖମା, ଅଏଁଲା ଗଛ୍ ତଲକେ ଯାଉଁ, ଅଏଁଲା ଫଲିଛେ କି ନି ଯେ ଦେଖମା। ଆରୁ ଇଆଡ଼େ ଦେଖୁନ୍, ଇଟା ଆମର୍ ଖେତ୍ର ସବୁ ଗଛ୍ ମାନେ ବଡ଼ ବଡ଼ ଅଛେ, ଇଟା ଦେଖି ପାରୁଛନ୍, ବହୁତ ସୁନ୍ଦର ହେଇକରି। ତ ଖେତ୍ ବାଟେ ମୁଇଁ ବୁଲବାର୍ ଲାଗି ସବୁବେଲେ ଟିକେ ଟିକେ ପଲେଇ ଆଏସି ସକାଲେ ସନ୍ଧ୍ୟାନେ। ତ ଗଛ୍ ମାନେ ବହୁତ ଅଛେ ଇଟା, ଦେଖି ପାରୁଛନ୍ ଇଟା। ତ ଆମେ ଯିମା ଏବେ ଅଏଁଲା ଗଛ୍ ପାଖ୍‌କେ। ତ ଅଏଁଲା ଉପରେ ଅଛେ କି ନି ନା ଯେ ଦେଖମା। ଅଏଁଲା ଟିକେ ଖେଲେ କାଁଟା କି ଭଲ୍ ଜୀର୍ଣ୍ଣ ଶକ୍ତି ବି ହେସି, ଆରୁ ଅଏଁଲା ଗୁଟେ ଭଲ୍ ଜିନିଷ୍ ଏ। ତ ଆମେ ଫାଇନାଲି ଅଏଁଲା ଗଛ୍ ପାଖ୍‌କେ ପଲେଇ ଆସିଛୁଁ। ତ ଦେଖଉଛେଁ ଅଏଁଲା ଗଛ୍, ଦେଖୁନ୍, ଏଟା ହଉଛେ ଅଏଁଲା ଗଛ୍, ଦେଖି ପାରୁଛନ୍, ପୁରା ଟାଙ୍ଗ ଟାଙ୍ଗରି ହେଇଯାଇଛେ। ତ ତଲେ ପଡ଼ିଥିବା ଯୋଉ ଦେଖମା। ତ ଇଆଡ଼େ ଝାର୍ ଝୁରା ବି ବେଶୀ ହେଇଯାଇଛେ। ଦେଖୁଛନ୍, ବହୁତ ଉପରେ ଉପରେ ଅଛେ ଏଟା, ଅଏଁଲା ଫଲିଛେ। ତଲେ ପଡ଼ିଥିବା ଦେଖମା ଟିକେ। ଏଟା ତାର୍ ଗଛ୍, ଦେଖି ପାରୁଛନ୍। ତ ଏଇନା ପଡ଼ିଛେ ଅଏଁଲା, ଦେଖୁନ୍, ଏଟା ଅଏଁଲା। ତ ଅଏଁଲା କିନାମା ଏଟା, ଦେଖୁନ୍, ଏଟା ଅଏଁଲା। ତ ଅଏଁଲା ଆମେ ବିଟଲୁ, ଏବେ ଚାଲନ୍ ଯିମା ଆମେ ସିଆଡ଼କେ। ତ ଦେଖମା ସୁନ୍ଦର ଗଛ୍ କୁଟ୍ ମାନେ କେତେ ସୁନ୍ଦର ଦିଶୁଛେ ଏଇଟା। ତ ଦେଖି ପାରୁଛନ୍, ଦେଖୁନ୍, ବହୁତ ସୁନ୍ଦର ଏଇଟା ମହୁଲ ଗଛ୍ ମାନେ ଆଦି ରହିଛେ। ତ ଭିଡ଼ିଓ ଦେଖୁନ୍ ଆର୍ ସପୋର୍ଟ କରୁନ୍ ଭାଇ ଭଉଣୀ ମାନକେ ମୋର ଅନୁରୋଧ। ଆଉ ଆଗକେ ବଢ଼ବାର୍ ଲାଗି ସହଯୋଗ କରୁନ୍। ତ ଆପଣଙ୍କ ସପୋର୍ଟ ହେଲେ ଏକା ଆଗକେ ବଢ଼ି ହେବା। ତ ଭିଡ଼ିଓକେ ଗୋଟେ ଲାଇକ୍ କରବେ, ସେୟାର କରବେ ଆର୍ କମେଣ୍ଟରେ ଲେଖବେ। ତ କେନ୍ ଭିଡ଼ିଓ ଭଲ୍ ଲାଗୁଛେ, ସେ ଭିଡ଼ିଓ ମୁଇଁ ବନାବି। ଆଉ ଆଦିବାସୀ ଯେନ୍ ପରମ୍ପରାର ଯେନ୍ ଟାଇମ୍ ନେ ଆସ୍ଲା ବେଲେ, ସେ ଟାଇମ୍ ନେ ମୁଇଁ ଆଦିବାସୀ ଯେନ୍ ପୂଜା ପାଠ ପରମ୍ପରାର ସବୁ ବନେଇବି ଆର୍ ଆପଣ ପାଖକେ ସେୟାର କରବି। ତ ଏବେ ଅଛେ, ନେକ୍ସଟ ଭିଡ଼ିଓ ନେ ଥିବା, ଦେଖମା। ନେକ୍ସଟ ଭିଡ଼ିଓ ମନ୍ଥି ଯେନ୍ ଯେନ୍ଟା ଆସ୍ବା, ସେୟାର କରମି ଆପଣ ପାଖକେ, ତ ଦେଖବେ। ତ ଆଜି ମୁଇଁ ଏଟା ଖାଲି ଆପଣମାନକେ କହେବାକେ ଚାହୁଁଛେଁ ଯେ ମତେ ଟିକେ ସପୋର୍ଟ କରନ୍ ସବୁ ଭାଇ ବହେନ୍ ମିଶିକରି, ଆରୁ ସବୁବେଲେ ଏନ୍ତା ଆଶୀର୍ବାଦ ଥାଉ ବୋଲିକରି ମୋର୍ ବହୁତ ଆଶା ଅଛେ। ତ ଦେଖମା, ସେ ଆଡ଼କେ ଯିମା। ତ ଇଆଡ଼େ ଭେଜା ବେଗନ୍ ଆରୁ ପିଆଜ୍ ପଲା ପକା ହେଇଛେ, ଦେଖୁନ୍। ଆରୁ ସେ ବାଟକେ ସେମି ଗଛ୍ ମାନେ ଅଛେ। ଏଟା ଆମର୍ ବନ୍ଧ ତରାନେ, ଯେନ୍ଟା ଦେଖି ପାରୁଛନ୍, ଏଟା ବନ୍ଧ। ତ ଦର୍ଶକ ବନ୍ଧୁ, ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।